ହାଇ ଗାଇସ୍, ଜୁହାର, ଜୟ ଜଗନ୍ନାଥ। ସବୁ କେନ୍ତା ଅଛ? I Hope ସବୁ ଖୁବ୍ ଭଲ୍ ଥିବ, ଆମେ ବି ଖୁବ୍ ବଢ଼ିଆ ଅଛୁ। ତ ସ୍ୱାଗତ କରୁଛୁ ଗୋଟେ ସୁନ୍ଦର ଭିଡ଼ିଓ ନେ। ତ ଚାଲ ଡେଲି ଲାଇଫ୍, ଡେଲି ବ୍ଲଗ୍ ନେ ଦେଖମା ଆଜି ଦିନ କାଣା କରୁଛେଁ। ଆଜି ବହୁତ ସୁନ୍ଦର ଲାଗବା ଭିଡ଼ିଓ। ତ ଭିଡ଼ିଓକେ ଷ୍ଟାର୍ଟିଂ କରବାର ଆଗରୁ ଗୋଟେ ରିକ୍ୱେଷ୍ଟ କରିବି, ମୋର୍ ଚ୍ୟାନେଲ୍କେ ଯେ ନୂଆ ଦେଖୁଛନ୍, ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ ଟିକେ କରିଦେବେ, ବେଲ୍ ଆଇକନ୍ ଟଚ୍ କରିଦେବେ, ଯେତେ ବି ମୋର୍ ନୂଆ ନୂଆ ଭିଡ଼ିଓ ନୋଟିଫିକେସନ୍ ମିଲବା। ତ ଚାଲ ଭିଡ଼ିଓକେ କଣ୍ଟିନ୍ୟୁ କରମା। ଜାନିଛ ଯେ ମୋର୍ ଗାର୍ଡେନ୍କେ ମୁଇଁ ସକାଲୁ ଆଇସି ଆରୁ ଫାର୍ଷ୍ଟ ଭିଡ଼ିଓ ସୁଟ୍ କରସି। ତ ଚାଲ ଗାର୍ଡେନ୍ ଟିକେ ଦେଖାମା, କାଁ କାଣା ହେଇଛେ, କାଁ କାଣା ନାଇଁ। ଓକେ, ଦେଖ, ଏଇଟା ଶାଗ୍ ମାନେ ସବୁ ହେଇଥିଲା, ହେଲେ ସବୁ ମରିଗଲା ନା। ତାପରେ ଏଇଟା ଯେତେ ଆନି ବାବୁ କରି କରି ଯାଇଥିଲେ ନିକେ, ଏଇଟା ସବୁ ଗଛ ମାନେ ମରି ମୁରା ଗଲା, ଘାସ ସବୁ ଆଁକୁରୁଛେ। ଆର୍ ଇ ଗଛ ମାନେ ଟିକେ ଟିକେ ଜିଇଁଛେ। ଏବେ ସବୁ ଆସଲି, ଏଇଟା ପାଏନ୍ ପୁନା ଦେଲି। ଆର୍ ଦେଖ, ଏଇଟା ସବୁ ସଫା ସୁତରା କରିଦେଲି, କାହିଁକି ଏଇନା ବହୁତ ଝଗଡ଼ା ହେଇଥିଲା, ତ ଏଇଟା ସଫା କରିଦେଲି। ଆର୍ ଏଇଟା ସବୁ ପାଣି ପୁନା ଟିକେ ଦେଲି। ଆର୍ ଦେଖ, ଏଇଟା ସବୁ ନିକେ ଏନେକେ ଲହ ମାନେ ଯେନ୍ ସବୁ ଉପରକେ ଚଢ଼େଇ ଦଉଛେ। ଏଇଟା ଟମାଟୋକେ ବି ଚଢ଼େଇ ଦେଲି। ଦେଖ, ଟମାଟୋକେ ବୁରୁ ଗଛ ଚଢ଼େଇ ଦେଲି। ଆର୍ ଏଇଟା ଗୋଟେ କାଏଁ ଗଛ ବୋଲସନ୍ ନାଇଁ ଜାନେ, ଇ ଗଛେ ମାଖନ୍କେ ଚଢ଼େଇ ଦେଲି। ଆର୍ ଏଇଟା ବିନ୍ସକେ ଏଇଟା ଚଢ଼େଇ ଦେଇଛି। ଦେଖ, ଏଇଟା ହଉଛେ ଆମର ଜାମ୍ ଗଛ। ଜାମ୍ ଗଛ, ଇ ଗଛ ଆରୁ ବୁରୁ ଗଛ ନେ ଲଗେଇଦେଲି। ଆର୍ ମକା ଦେଖ, ଏଇଟା ମକା ହେବା କି ନାଇଁ ଯେ କହି ନି ପାରେ, ହେଲେ ମକା ଏତ୍କିଟା ମକା ଏକା ରହିଲା ପାଞ୍ଚଟା ଜାଗାନେ। ଆରୁ ଭେଣି ଗୁଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା, ଛଅଟା, ସାତଟା ଜାଗାରେ ଭେଣି ରହେଲା। ଆମ୍ ଗଛ ତ ଗୁଟେ ଅଛେ। ବାଇଗଣ ଦୁଇଟା ଠିକ୍ ବଢ଼ିଆ ହେଇଛେ, ହେଲେ ପାଏନ୍ ନାଇଁ ଦେଇଥି, ତ ହେଥିଲାଗି ଟିକେ ମଉଲି ଭଲିଆ ଗଲା ଭଲିଆ ହେଇଥିଲା। ଦେଖ କେତେ ସୁନ୍ଦର ସୁନ୍ଦର ବାଇଗଣ ମାନେ ଏଇଟା ତିନି ଚାରିଟା ହେଇଛେ। ଆରୁ ମରିଚ୍ ଗଛ ନେ ମରିଚ୍ ଫୁଲ୍ ଫୁଟୁଛେ, ହେଲେ ଝଡ଼ି ଯାଉଛେ ଦେଖ। ଆରୁ ଟମାଟୋ ଏଇଟା ଲହ ଯାଉଛେ ବୁରୁ ଗଛ ଆଡ଼େ। ଏଇଟା ଦେଖ, ମାଖନ୍ ଗଛ ରୁପିଥିଲି। ଏଇଟା ରୁପିଥିଲେ ଆର୍ମି ବାବୁ, ହେଲେ ମାଖନ୍ ଗଛ ମାନେ ପାଏନ୍ ନାଇଁ, ଏଇଟା ସବୁ ପାଏନ୍ ମାନେ ଦେଲେ ଯେ। ଆର୍ ଏଇଟା ଲହ ଯାଉଛେ, ହେଲେ ଗୁଟେ ଗଛ ମରି। ଆରୁ ଉପରେ ଦେଖ ବାଇଗଣ, ଏଇଟା ବାଇଗଣ ଗଛ ବଢ଼ିଆ ହେଇଛେ। ଏ ଦେଖ କେନ୍ତା ସୁନ୍ଦର କରି ବାଇଗଣ ମାନେ ଫଲିଛେ ଦେଖ। ଆର୍ ଟମାଟୋ ଗଛଟା କେନ୍ତା ହେଇଛେ। ଆଜ୍ଞା, ମାଖନ୍ ଉପା ହେଇଛେ। ହେଲେ ଏଇଟା ନିକେ ଛୋଟ ଛୋଟ କରି ଏଇଟା ମାଖନ୍ ଫୁଲ୍ ଗୁଟେ ଗୁଟେଟା ଫୁଟୁଛେ। ଏଇଟା ଏନ୍ତା ହେଇଛେ ଦେଖ। ଏଇଟା ବୁରୋ ଗଛ, ଏଇଟା କାଣା ଜାମ୍ ଗଛକେ ଆସଲି, ଜାମ୍ ଜୁମି ଫଲିଛେ କେ, ପୁନା ପୁନି କରିଛେ ବୋଇଲେ ଗୁଟେ ତୁଲବି ବୋଇଲି ଯେ ସବୁ ଦେଖ କେନ୍ତା କଚା କଚା ହେଇଛେ ଏଇଟା ମାନେ ଦେଖ। ତ ହେଥିଲାଗି ଜାମ୍ ନି ତୁଲୁ ନା, ଗୁଟେ ବି ଜାମ୍ ନାଇଁ ମିଲି। ଆର୍ ଏଇ ଦେଖ, ଏଇଟା କେନ୍ତା ସୁନ୍ଦର ଗଛ ଖୁଟ୍ ହେଇଛେ ନିକେ। ଏଇଟା ଫୌଜି ବାବୁ ଆସଲେ ସଫା କରି କରିବି ଇନେ ଭିଡ଼ିଓ ବନାବାର୍ ଲାଗି। ଇନେ ଭିଡ଼ିଓ ବନାବାର୍ ଲାଗି କେତେ ମସ୍ତ ହେଇଛେ ଦେଖ, ହେ ନା? ଏଇଟା ଭଲ୍ ହେଇଛେ କି ନି କମେଣ୍ଟରେ କହେବେ, ଯଦି ଭଲ୍ ହେଇଛେ କି ନି ଭିଡ଼ିଓ ବନାମା। ତ ଚାଲ ଏବେ ଘରକେ ଯିମା, ଧୋତି ପଟା ମୋର୍ ଶାଢ଼ୀ ଶୁଖୁଥିଲା, ତ ଘରକେ ଯାଇକରି କାଁ କାଣା କର୍ମା ଦେଖମା ଚାଲ। ଏବେ ରୋଷେଇ ବାସ କର୍ମା, ଘର କାମ କାଜ ସବୁ ସରଲା ନେ। ଆଜି ମୋର୍ ପିଲା ଟୁଲି ପନିଶମେଣ୍ଟ ଦଉଛେ, ଖାଲି ପାଠ ପଢୁଛନ୍ ସେମାନେ। ତ ଚାଲ ଆରୁ ଦେଖମା, ଏନେ ଅଧା ଧୋତି ପଟା ଶୁଖେଇ ଦେଇଛେଁ, ଆର୍ ଖାଲି ଶାଢ଼ୀ ଉପରକେ ନେଇଥିଲି। ଏବେ ଘର ରନ୍ଧା ବଟା ଷ୍ଟାର୍ଟିଂ କର୍ମା। ଆଜି ଗୁଟେ ନୂଆ ଜିନିଷ୍ ବନାବାକେ ଯାଉଛେଁ, ତ ସେୟାର କରବି, ଓକେ? ଏଇଟା ଦେଖ ମଟର ଚନା, ଏଇଟା ଗୁଟେ ଗ୍ରୀନ୍ ମଟର ଗୁଟେ ଆଇଛେ, ଏଇଟା ଗୁଟେ ହ୍ୱାଇଟ୍ ମଟର ଗୁଟେ ଆଇଛେ ଏଇଟା। ତାକେ ଏଇଟା ନିକେ ମୁଇଁ 2 ଘଣ୍ଟା ହେଲା ଏଇଟା ବୁତରେଇ ଦେଇଛେଁ। ଦେଖ, ଏଇଟା ବୁତରେଇ ସାରଲାନ। ତ ଏଇଟା ଏବେ ଟିକେ ସିଝେଇ ଦେମା। ତ ଆଜି ଆମେ ବନାମା ଏଇଟା ମଟର ଚନା, ମିଲମିକର ଆର୍ ଆଲୁ। ଯେନ୍ଟା କି ଇ ତିନିଟା ଜିନିଷ୍ କେ ନିକେ ଆଗୁ ଖୁବ୍ ରାନ୍ଧା ଯାଏ ଆମର୍ ଗାଁ ଗହଲି ମନକେ। ତ ଆଜି ମୁଇଁ ଦେଶୀ ଷ୍ଟାଇଲ୍ ନେ, ଦେଶୀ ମସଲା ନେ ଇଟା ବନାମା। ଆର୍ ଇଟା ଗୁଟେ ବହୁତ ବଢ଼ିଆ କାହାଣୀ ଅଛେ। ଆର୍ ଇ ମିଲମିକର ଏବେ ଇଟାକେ ସୋୟାବିନ୍ ବଡ଼ି ଆମେ ଜାନୁଛୁ, ଇଟାକେ ଆମେ ମିଲମିକର ବୋଲୁଥିଲୁ। ଆର୍ ଇ ମିଲମିକର ଗୁଟେ ଷ୍ଟୋରି ମୁଇଁ କହୁଛେଁ। ଘରେ ଆଲୁ ବି ନାଇଁ ଥିନେ, ହେଥିଲାଗି ଚାରିଟା ଆଲୁ ଥିଲା, ଆରୁ ଆଲୁକେ ଏଟା ଚାଛି ଦେମା ଆର୍ ସିଝେଇ ଦେମା। ଓକେ, ହଁ, ଓକେ, ହଁ। आपको दिखाने से भी आराम से हो जाएगा। ଗରମ ହେଇଛି ନା? ऑन किया है ना? नीचे गिर गया। ऑफ करो। ऑफ करो। उल्टा। करके डाल। ତ ସାଙ୍ଗମାନେ ଦେଖ, ଏଇଟା ଆଜି ହଉଛି ଆମର୍ ଡିନର୍ ଥାଲି, ଯେନ୍ଟା କି ଦାଏଲ୍, ମିଲମିକର୍ ମଟର୍ ଚଣା ତରକାରୀ ହେଇଛେ। ଆରୁ କାଣା କାଣା ସବୁ ବନା ହେଇଛେ ଦେଖ। ସବୁ ଏଇଟା ବସଲି, ଖାଇଲି ପିଇଲି। ଆର୍ ତାପରେ ବେଲା ହେଲାକେ ପ୍ରାୟ ବୋଲେ 3 ବଜେ ଆଡ଼େ ମୋର୍ ମା ଫୋନ୍ କଲା ଯେ ତାର୍ ଦେହ ଖୁବ୍ ଜ୍ୟାଦା ବୋଲେ ଅଣ୍ଟା ବିନ୍ଧୁଛେ, ସେ ଉଠି ବସି ନି ପାରବାର୍ ବୋଲି କହେଲା କି ଇଟା ନିକେ ମୁଇଁ ଝିଅ ପୁଅକେ ନେଇକରି ଇଟା ଟିକେ ଯାଉଛେଁ ମୋର୍ ମା'କେ ଦେଖି। ଯେ କାଏଁ ଯେ କି ମୁଇଁ ଦେଖ ପାଖେ ଅଛେ, ମୋର୍ ମା ଘର୍ ପାଖେ, ଆର୍ ପାଖେ ଅଛେ, କାର୍ ଦୁଃଖେ ସୁଖେ ତ ବାଧ୍ୟ ଯିବାକେ ପଡ଼ବା। ଆର୍ ବି ଭାବୁଥିଲେ ଆମେ ଚାର୍ ଜଣ ଦେଖି ଯାଇଥିତୁ, ହେଲେ ମୁଇଁ ଇଟା ଆମର୍ ପିଲା ଟୁକେଲ୍ ସ୍କୁଲ୍ନୁ ଆସ୍ଲେ, ଖାଇଲେ ପିଇଲେ, ସେମାନେ ସବୁ କିଛି କଲେ। ତାପରେ ସନ୍ଧ୍ୟା ଟାଇମ୍ ନେ ଗଲୁ ଯେ ସେ ତାର ମେଡ଼ିସିନ୍ ସରିଯାଇଥିଲା ନେ କହେଲା, ତ ମେଡ଼ିସିନ୍ ଗୁଟେ ମୋର୍ ମା'ର୍ ଲାଗି ଆନିକରି ଯିବାକେ ପଡ଼ଲା। ତ ମୋର୍ ବଡ଼୍ ଦାଦା ସାଙ୍ଗେ କଥା ହେଲି ଆର୍ ଇଟା ମେଡ଼ିସିନ୍ ଆନି ଆସ୍ଲି। ଆର୍ ତାପରେ ମେଡ଼ିସିନ୍ ଆନିକରି ତାକେ ତାପରେ ନେଇଦେଲି, ଯାଉଛେଁ ମୁଇଁ ଘରକେ। ତ ଆଜିର୍ ବ୍ଲଗ୍‌ଟି କେନ୍ତା ଲାଗଲା କମେଣ୍ଟରେ ନିଶ୍ଚୟ କହେବେ ଗାଇଜ୍। ଆର୍ ଭଲ୍ ଲାଗଲା ବେଲେ ପ୍ଲିଜ୍ ଟିକେ ସପୋର୍ଟ କରବେ। ଯେ ନୂଆ ଦେଖୁଛନ୍ ନିଜେ ନିଶ୍ଚୟ ଟିକେ ସବସ୍କ୍ରାଇବ୍ କରବେ ଆର୍ ବେଲ୍ ଆଇକନ୍ ଟଚ୍ କରିଦେବେ, ଯେତେ ବି ମୋର୍ ନୂଆ ନୂଆ ଭିଡ଼ିଓ ନୋଟିଫିକେସନ୍ ମିଲବା। ଫିର୍ ଗୁଟେ ମିଲବା ନୂଆ ଭିଡ଼ିଓ ସାଙ୍ଗେ, ସେତେବେଲେ ପର୍ଯ୍ୟନ୍ତ ଜୟ ଜଗନ୍ନାଥ, ଜୟ ମା ସମଲେଇ, ବାଏ ବାଏ।